ହ୍ୟାଲୋ ଏଭ୍ରିୱାନ୍, ସମସ୍ତେ କେନ୍ତା ଅଛନ୍? ଭଲସେ ହିଁ ଥିବେ। ତ ଆଜି ମୁଇଁ ବନାମି ଗୁଆର୍ ସେମି ଭଜା, ସାଇଡ଼୍ରେ ପିକ୍ଚର୍ ବି ଲଗେଇଛେଁ। ଦେଖୁନ୍, ବହୁତ ଟେଷ୍ଟି ଦେଖାଯାଉଛି ଆଉ ଟେଷ୍ଟି ବି ଲାଗ୍ବା। ଅଲରେଡ଼ି ମୁଇଁ ଖାଇସାରିଲିନ, ଟେଷ୍ଟି ଲାଗୁଛେ। ଭିଡ଼ିଓ ମୁଇଁ ଷ୍ଟାର୍ଟ କରୁଛେଁ ଏବେ। ପହେଲା ଗୁଆର୍ ସେମିକେ ଭଲ୍ କରି ଧୁଇଦେବେ ଆଉ ଏ ସାଇଜ୍ରେ ଛୋଟ ଛୋଟ କରି କାଟି ନେବେ। ତାରପରେ ଗୁଆର୍ ସେମିକେ ଟିକେ ସିଝେଇ ଦେବେ, ଜଷ୍ଟ 5 ମିନିଟ୍ର ଲାଗି। କାଁ କରି ନା ତାକେ ସିଝାଲେ ତାର୍ ପିତା ଅଂଶଟା ପଲେଇ ଯାଏସି, ହେଥିର୍ଲାଗି 5 ମିନିଟ୍ ତକ୍ ଖାଲି ସିଝେଇ ଦେବେ। ଗୁଆର୍ ସେମିକେ ସିଝେଇ କରି ବାହାର କରିଦେଲି। ଆଉ ଦୁଇଟା ପିଆଜ ନେଇଛେଁ, ସେଟାକେ କାଟି ଦେଇଛେଁ ଦେଖୁନ୍। ଆଉ ଗୁଟେ କଞ୍ଚା ମିର୍ଚାକେ କାଟି କରି ରଖିଛେଁ ଛୋଟ ଛୋଟ କରିକିରି। ଗୁଟେ ଟମାଟରକେ ଛୋଟ ଛୋଟ କରି କାଟିଛେଁ। ମସଲାରେ ମୁଇଁ ନେଇଛେଁ ଜିରା ଅଧା ଚାମଚ, ଧନିଆ 1 ଚାମଚ, ମିର୍ଚା ଗୁଣ୍ଡ ଅଧା ଚାମଚ, ଗରମ ମସଲା ଅଧା ଚାମଚ, ସବଜି ମସଲା ଅଧା ଚାମଚ ଆଉ ହଳଦୀ ଅଧା ଚାମଚ। ଗରମ କରିଦେଲି। ରିଫାଇଣ୍ଡ ଅଏଲ୍ ମୁଇଁ ନେଇଛେଁ 3 ଚାମଚ। ତେଲ୍ ଗରମ ହେଇଗଲା ପରେ ଆମେ ଇନେ ସୁର୍ଷୋ ଆଉ ଜିରା ଦେଇଦେମା। ସୁର୍ଷୋ ଜିରା ଫୁଟିଗଲା ପରେ ପିଆଜ ଦେଇଦେମା। ପିଆଜକେ ଭଲ୍ କରି ଭାଜ୍ମା, ୟେଲୋ ହେବାର୍ ତକ୍, ତାର୍ କଲର୍ ୟେଲୋ ହେବାର୍ ତକ୍ ଏଟାକେ ଭାଜ୍ମା। ପିଆଜର କଲର୍ ଚେଞ୍ଜ ହେଇଗଲା, ଦେଖୁନ୍ ପୁରା ୟେଲୋ ଦେଖାଯାଉଛି। ତାରପରେ ଇନେ ସବୁ ମସଲା ଦେଇଦେମି, ଯେନ୍ ସବୁ ମସଲା ମୁଇଁ ଦେଖେଇଥିନି, ଏଟାକେ ଭଲ୍ କରି ଟିକେ ଭାଜ୍ମି, ବାକି ଲୋ ଫ୍ଲେମ୍ ଦେଇକିରି ଭାଜ୍ମି। କାଣା ଲୋ ଫ୍ଲେମ୍ରେ ହିଁ ଭାଜ୍ମି, ହାଇ ଫ୍ଲେମ୍ ଦେଲେ ଏଟା ଜଲିଯିବା। ମସଲା ଭାଜି ହେଇଗଲା ଏବେ। ତାରପରେ ଏଇନେ ପାଣି ଦେଇଦେମି, ବସ୍ ଟିକେ ନ ପାଣି ଦେମି, ବସ୍ ମସଲା ସିଝବା ସେଥିର୍ଲାଗି ଟିକେ ପାଣି ଦେମି ଆଉ ଫିର୍ ସେଟାକେ ଭାଜ୍ମି। ମସଲା ଏବେ ହେଇଗଲା, ସିଝିଗଲା ଦେଖୁନ୍। ତାପରେ ଆମେ ଏନେ ଟମାଟର ଦେଇଦେମା ଆଉ ଏଟାକେ ବି ଭଲ୍ କରି ଭାଜି ନେମା। ଟିକେ ଭାଜି ସାରିଲା ପରେ ଏଇନେ ନୁନ୍ ଟିକେ ଦେଇଦେବେ, କାହିଁକିନା ଟମାଟୋ ଦେଇ ସାରିଲା ପରେ ନୁନ୍ ଦେଇଦେବେ, କାହିଁକିନା ଏଟା ଭଲ୍ କରି ସିଝିଯିବା, ଟମାଟର ଭଲ୍ କରି ସିଝିଯିବା ସେଥିର୍ଲାଗି। ତାରପରେ ଟିକେ ଢାଙ୍କିଦେବେ, ପରଫେକ୍ଟଲି ପୁରା ଭଲ୍ କରି ସିଝିବା ବୋଲି। ଟମାଟର ପୁରା ସିଝିଗଲା, ମସଲା ବି ସିଝିଗଲା ଏବେ। ତାରପରେ ଆମେ ଇନେ ଗୁଆର୍ ସେମି ଦେଇଦେମା। ଗୁଆର୍ ସେମି ସବୁ ଦେଇକିରି ଭଲ୍ କରି ଏଟାକେ ଭାଜି ନେମା ଫିର୍ ସେ। ମସଲାକେ ଭଲ୍ କରି ମିଶେଇ ଦେମା ଗୁଆର୍ ସେମିନେ। ଗୁଆର୍ ସେମି ମସଲାନେ ମୁଇଁ ଭଲ୍ କରି ମିଶେଇ ଦେଲି ଏବେ। ତାପରେ ଏଟାକେ ଟିକେ ଢାପିଦେମା 1 ମିନିଟ୍ର ଲାଗି। ତ 1 ମିନିଟ୍ ହେଇଗଲା। ଦେଖୁନ୍, ଜଷ୍ଟ ଏଟା ଭଲସେ ମସଲାରେ ମିଶି ସାରିଛି ଗୁଆର୍ ସେମିଟା। ତାରପରେ କିଛି ଟାଇମ୍ ତକ୍ ଏଟାକେ ଫିର୍ ସେ ଆମେ ଭାଜ୍ମା। ଗୁଆର୍ ସେମିକେ ସିଝେଇ ନେଇଥିନା, ତ ହେଥିର୍ଲାଗି ସେଟା ଅଧା ସିଝି ଯାଇଥିଲା। ତ ଏବେ 5 ମିନିଟ୍ ତକ୍ ଏଟାକେ ଭାଜଲେ ସେଟା ଠିକ୍ ସେ ମସଲାରେ ବି ମିଶିଯିବା ଆଉ ଭଲ୍ କରି ସିଝିଯିବା। ଭଜା ରେଡ଼ି ହେଇଗଲା। ତ ଆପଣମାନେ ବି ଏନ୍ତା ବନଉନ୍ ଆଉ ଖାଉନ୍। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର ବି କରୁନ୍ ଆଉ ଏନ୍ତା ବନଉନ୍। Thank you for watching my video. Bye bye.